ନମସ୍କାର କରୁଛେଁ। ଆର୍ ମୋର୍ କଳାହାଣ୍ଡି ବ୍ଲଗ୍ସ ନେ ଆପଣମାନକେ ସବକେ ସ୍ୱାଗତ କରୁଛେଁ। ଆଶା କରୁଛେଁ ଆପଣମାନେ ସବୁ ଭଲ୍ ଥିବେ। ଆର୍ ଖାସ୍ କରି ମୋର୍ କଳାହାଣ୍ଡି ବାସୀ ସବୁ ଲୋକ୍ ଖୁସି ନେ ଥିବେ, ଭଲ୍ ନେ ଥିବେ। ସବୁ ଲୋକ୍ ନୂଆ ବରଷର ପାଲନ କରୁଛନ୍। ଆର୍ ନୂଆ ବରଷ ଉପଲକ୍ଷେ ଗୋଟେ ଖୁସି ଖବର ଯେ ଆମର୍ ଯେନ୍ ଇଣ୍ଡିଆ ଯାଇଥିଲା ସାଉଥ ଆଫ୍ରିକାକେ, ଫାର୍ଷ୍ଟ ମ୍ୟାଚ୍ ତ ହାରିଗଲା। ତାଙ୍କର୍ ପିଚ୍, ତାଙ୍କର୍ ସବୁ ପେସ୍, ସେଥିର୍ ଲାଗି ଗୁଟେ ମ୍ୟାଚ୍ ହାରିଗଲା। ହେଲେ ସେକେଣ୍ଡ ଟେଷ୍ଟ ମ୍ୟାଚ୍ ନେ ଆମର୍ ମିଆଁ ଭାଇ କମାଲ କରିଦିଛନ୍। साउथ अफ्रीका के खिलाफ दूसरे टेस्ट में एक बार फिर से दिखा मियां मैजिक का कमाल। मोहम्मद सिराज ने आज टेस्ट क्रिकेट का एक जादुई स्पेल फेंकते हुए मात्र 9 ओवर में ही छह विकेट लेकर साउथ अफ्रीका की पहली पारी को मात्र 55 रनों पर ही समेट दिया और भारत की जीत सुनिश्चित कर दी। ଛଅ ୱିକେଟ୍ ନେଇଛନ୍। ଏନ୍ତା ବୋଲିଂ କରିଛନ୍ ଯେ ସେମାନେ ଠିଆ ଉଠବାକେ ବି ଡରୁଛନ୍। ମିଆଁ ଭାଇ ସିରାଜ ଯେନ୍ତା ବୋଲିଂ କରୁଛନ୍, ବୁଆ, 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 ମରିଯିବା ବ୍ୟାଟ୍ସମ୍ୟାନ୍। ଯେନ୍ତା ଫିକୁଛନ୍ ଯେ, ବ୍ୟାଟ୍ ନେ ଏଜ୍ ଲାଗଲେ କ୍ୟାଚ୍ ସ୍ଲିପ୍ ନେ। ଏନ୍ତା ଫିକୁଛନ୍, ଛଅ ୱିକେଟ୍ ନେଇଗଲେ, ସାଉଥ ଆଫ୍ରିକାକେ ପୁରା ବରବାଦ କରିଦେଲେ। ଆରୁ ଏବେ ଯେନ୍ ମ୍ୟାଚ୍ ଅଛେ, ଏବେ ଯେନ୍ ମ୍ୟାଚ୍ ଷ୍ଟାର୍ଟ ହେବା ଆଜି, ସେନେ 63 ରନ୍ ନେ 3 ୱିକେଟ୍ ଯାଇ ସାରଲା ନା। ଆର୍ ମୁଇଁ ଆଶା କରୁଛେଁ ଇଣ୍ଡିଆ ଜିତିଯିବା ଇ ମ୍ୟାଚ୍ ଇଜି ନେ। ବୁମରା ବି ଭଲ୍ ବୋଲିଂ କରୁଛନ୍, ଯେନ୍ ବୋଲର୍କେ ଦେଲେ ଭଲ୍ ବୋଲିଂ କରୁଛେ। 55 ରନ୍ ନେ ଅଲ୍ ଆଉଟ୍ କରିଦେଲେ, 55 ରନ୍ ନେ ଅଲ୍ ଆଉଟ୍ କରିଦେଲେ। ଇଣ୍ଡିଆ 163 ରନ୍ ନେ ଅଲ୍ ଆଉଟ୍ ହେଇଗଲା। ହେଲେ ଇଣ୍ଡିଆ ଏବେ 36 ରନ୍ ନେ ଆଗେ ଅଛେ ତା। ଆରୁ ଜିତିଯିବା, 3 ୱିକେଟ୍ ଗଲା ନା, ଭଡ଼କୋ ଭଡ଼କୋ ୱିକେଟ୍ ଯାଉଛେ ହେନେ ଏ ପିଚ୍ ନେ। ଆର୍ ଯେନ୍ ବୋଲିଂ କରୁଛନ୍ ଆମର୍ ପିଲାମାନେ, ସିରାଜ, ବୁମରା, ତାପରେ ବହୁତ ବୋଲର୍ ଅଛନ୍ ଯେନ୍ଟା କି ଭଲ୍ ବୋଲିଂ କରୁଛନ୍ ଆର୍ ୱିକେଟ୍ ନଉଛନ୍ ଡୋବୋ ଡୋବୋ, ଭଲ୍ ଲାଗୁଛେ। ଆର୍ ଟେଷ୍ଟ ମ୍ୟାଚ୍ ପରା ନାଇଁ ଲାଗବାର୍। ଟେଷ୍ଟ ଗୁଟେ ବଲ୍ ମିସ୍ ହେଇଗଲା ବେଲେ ଏନ୍ତା ଲାଗୁଛେ କି ମନ୍ ପୁରା ହଲକା ହେଇଯାଉଛେ। ହେଥିର୍ ଲାଗି ଗଡ଼େଇକିନା ଦେଖୁଛେଁ ମୁଇଁ ମ୍ୟାଚ୍ କେ। ଡ୍ୟୁଟି ନେ ଥିଲେ ବି ମ୍ୟାଚ୍ ଦେଖୁଛେଁ। ଆର୍ ଯେନ୍ ବୋଲିଂ କରୁଛନ୍ ଆମର୍ ସିରାଜ ମିଆଁ ଭାଇ, ବୁଆ, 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 ବୁଆ। ଏବେ ଆଜି କେତେଟା ୱିକେଟ୍ ନେବେ ଯେ କିଏ ଜାନେ, ଛଅଟା ୱିକେଟ୍ ନେଇ ସାରଲେ ନା। ଆର୍ ପିଚ୍ ନେ ଏନ୍ତା ଟର୍ନ ହଉଛେ। ଆମର୍ ଇଣ୍ଡିଆ ପିଲା ଭଲ୍ ଖେଲୁଛନ୍ ସବୁ, ବିରାଟ କୋହଲି ବି ଭଲ୍ ଖେଲଲେ, ରୋହିତ ଶର୍ମା ବି ଭଲ୍ ଖେଲଲେ। ଆରୁ ଆମର୍ ସବୁ ଲୋକ୍ ଟିକେ ଟିକେ ଯୋଗଦାନ ଦଉଛନ୍। ପିଚ୍ ନେ ତ ରହେବାଟା ମୁସ୍କିଲ୍ ହେଇଯାଉଛେ ସବୁ ବ୍ୟାଟ୍ସମ୍ୟାନ୍ କେ। ଆର୍ ବୋଲିଂ ନେ ତାଙ୍କର୍ ଗାଁକେ ଯାଇକିନା ସେମାନକେ ହରାବାଟା, ତାଙ୍କର୍ ଦେଶକେ ଯାଇକିନା ସେମାନକେ ଡରାବାଟା, ବୁଆ ଗୋ। दूसरे टेस्ट मैच में मोहम्मद सिराज की वजह से टीम इंडिया ने साउथ अफ्रीका को सिर्फ 55 रन पर ही ऑल आउट कर दिया, क्योंकि मोहम्मद सिराज ने खतरनाक बॉलिंग करते हुए 9 ओवर में सिर्फ 15 रन देकर साउथ अफ्रीका के छह विकेट गिरा दिए, जिसकी वजह से साउथ अफ्रीका की टीम सिर्फ 55 रन पर ही ऑल आउट हो गई। ବଡ଼ା ଭିଡ଼ କଥା ଏ। ଆର୍ ଯେନ୍ ମାରା ମାରୁଛନ୍ ବାପା, ଯେନ୍ ସ୍ପିଡ୍ ଫିକୁଛନ୍ ଆମର୍ ମିଆଁ ଭାଇ, ବାଜି ଗଲା ବେଲେ ପୋଟୋ କିନା ଜୀବନ ପଲେଇ ଯିବା, ଯେନ୍ତା ଫିକୁଛନ୍। ଆର୍ ବଲ୍ ସୁଇଂ ବି ହଉଛେ, ଆଉଟ୍ ସୁଇଂ ବି ହଉଛେ, ଖେଲବାଟା ମୁସ୍କିଲ୍ ହେଇଯାଉଛେ, ଜାନିଛ ତ। ଆର୍ ମୁଇଁ ଦେଖଲି ଆର୍ ଏତ୍କି ଖୁସି ଲାଗଲା, ନୂଆ ବର୍ଷ ନେ ଏତ୍କି ଖୁସି ଦେଲେ 2024 ନେ ଆମର୍ କ୍ରିକେଟ୍ ଭାଇ। ମୁଇଁ କ୍ରିକେଟ୍ ଲଭର୍ସ ଗୁଟେ, ଏନ୍ତା ଲାଗଲା ନେଇ କହନା, ପୁରା ବହୁତ ଆନନ୍ଦ ଲାଗଲା। ତାଙ୍କର ବଲ୍ ଗୁଟେ ଗୁଟେ ବଲ୍ ନାଇଁ ଛାଡ଼ି ପାରିବ। ମୁଇଁ ଦେଖୁଥେଁ ନା, ଆଜି ମ୍ୟାଚ୍ ଅଛେ, ଦେଖ କେନ୍ତା ବୋଲିଂ କରୁଛନ୍, କେନ୍ତା ସାଉଥ ଆଫ୍ରିକାକେ ହରଉଛନ୍। ମ୍ୟାଚ୍ ତ ଗୁଟେ ଗୁଟେ ଟାଇ ହେଇଯିବା, ଦୁଇଟା ଟେଷ୍ଟ ମ୍ୟାଚ୍ ଥିଲା। ହେଲେ ଯେନ୍ ବଦଲା ନଉଛନ୍ ହାର୍ର, ଯେନ୍ ମନ୍ ଭିତରେ ତକଲିଫ୍ ଥିଲା, ଯେନ୍ ମନ୍ ଭିତରେ ଦୁଃଖ ଥିଲା, ଯେନ୍ ମନ୍ ଭିତରେ କଲଜା ଛିଡ଼ି ପୁଡ଼ି ଯାଇଥିଲା, ସେନର୍ ଯେନ୍ ବଦଲା ନଉଛନ୍ ଭାଇରେ, 100 100ରେ ବଦଲା ନଉଛନ୍ ଭାଇ, ମାରନ୍। ଆର୍ ଯେନ୍ ବଦଲା ନଉଛନ୍ ବାପା, ମାଡ଼ ଏନ୍ତା ଫିକା ଫିକି ଦଉଛନ୍, ନେଇ କହନା। ବଲ୍ ବି ଭାବୁଥିବା ଯେ ଏତ୍କି ଜୋର୍ ସେ ନେଇ ଫିକ ଆଡ଼େ ବୁଆ, ବଲ୍ ବି ଖରାପ ହେଇଯିବା। ଆର୍ ଡେଞ୍ଜର, ଡେଞ୍ଜର ବୋଲିଂ କରୁଛନ୍ ମିଆଁ ଭାଇ। ଆର୍ ମୁଇଁ ସିରାଜକେ ତ ଜାନିଗଲି ବୁଆ, ଏସିଆ କପ୍ ନେ ଯେନ୍ତା ଫିକିଥିଲେ, ଡୋବୋ ଡୋବୋ ୱିକେଟ୍ ନେଇକିନା ମ୍ୟାଚ୍ କେ ଜିତେଇ ଦେଇଥିଲେ। ଇଟା ବି ଏନ୍ତା ରାଗ ନାଇଁ ହେବାର୍ କଥା ସିରାଜ ଭାଇ, ତମେ ଜାନିଛ। ତାଙ୍କର୍ ଗାଁକେ ଗଲ, ତାଙ୍କର୍ ଖାଇଲ, ତାଙ୍କର୍ ପିଇଲ, ତାଙ୍କର୍ ହରେଇକିନା ଆସୁଛ ତମେ। ହେଁ? ସେମାନଙ୍କର୍ ଖାଇଲ, ସେମାନଙ୍କର୍ ସବୁ କଲ, ଆର୍ ସେମାନକେ ଏନ୍ତା ଗୁଲଗୁଲା କେନ୍ ଖଣେକ୍ ତ ଇଜ୍ଜତ ଦେଇଦିଅ ହୋ। ଆର୍ ମିଆଁ ଭାଇ ଏନ୍ତା କା ଫିକୁଥ, ଜାନଲ, T20 ଆସୁଛେ ୱାର୍ଲଡ କପ୍, ଏନ୍ତା କା ଫିକୁଥ, ଟିମ୍ ନେ ରହ, ସବକେ ବଜେଇ ଦିଅ, ଜାନିଛ। ଠିକ୍ ଅଛେ, ରଖୁଛେଁ ମୋର୍ କଳାହାଣ୍ଡି ବାସୀକେ। ଆର୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ, କଳାହାଣ୍ଡି ପିଲା। ଆର୍ ମୋର୍ ଚ୍ୟାନେଲ୍କେ ଆଗକେ ବଢ଼ାଅ। ଆପଣମାନକେ ଅନୁରୋଧ କରୁଛେଁ, ମୁଇଁ ସବୁ ଜିନିଷ୍ର ଅପ୍ ଟୁ ଡେଟ୍ ଦେବି ଆପଣମାନକେ, ଆରୁ ସବୁ ଜିନିଷ୍ ଶିଖେଇବି। ଆର୍ ମୁଇଁ କାଣା ଆପଣମାନକେ ଗୁଟେ କଥା କହିଦଉଛେଁ, ମୁଇଁ ଗୁଟେ ହିନ୍ଦୀ ଏରିଆନେ ଅଛେଁ, ଗୋଆନେ। ହିନ୍ଦୀ କଥା ହେଇ ହେଇ ଆମର୍ କଳାହାଣ୍ଡିଆ ଭିତରେ ଗୁଟେ ହିନ୍ଦୀ କଥା ଲଗେଇ ଦେସି, ମକେ ମାଫ୍ କରବେ ହେଥିର୍ ଲାଗି। ଆର୍ ମୁଇଁ ହେଲା କଳାହାଣ୍ଡିଆ ପିଲା।